ଆମର୍ ମାଏଟ୍ର ତହକ ମହକ ଆର୍ ଗହକ ହେଉଛେ ନୂଆଖାଇ। ଇଟା ଖାଲି ଆମର୍ ଲାଗି ଗୁଟେ ପରବ ନୁହେଁ ସେ, ଇଟା ଆମର୍ ପରିଚୟ ଆଏ। ତିହାର ଭିତରେ ସିଘା ତିହାର ହେଉଛେ ନୂଆଖାଇ। କାଁ ହେଲେ କି ଇଟା ଆମକୁ ଆମର୍ କଲା, ସଂସ୍କୃତି, ସାହିତ୍ୟ ଆର୍ ପରମ୍ପରା ସହିତ ଯୁଡ଼ି ରଖ୍ସି। ଇଥିରେ ଆମର୍ ଚାଷବାସ ଆଉ ପରିବେଶର ଦର୍ଶନ ଅଛେ। ଇଥିରେ ଭାଇଚାରାର ଗୁଟେ ମହକ ବି ଅଛେ। ଆମର୍ ପଶ୍ଚିମ ଓଡ଼ିଶାର ସବୁ ଭାଇ ବୁହେନ୍ ମାନେ ନୂଆଖାଇ ଆରମ୍ଭ ହେବାର ବହୁତ ଦିନ ଆଗରୁ ସଜବାଜ କରିଥିସନ୍, ଘର ଦ୍ୱାରକେ ସଫାସୁତରା ଲିପାପୁଛା କରିଥିସନ୍, କୁନିଆ ମୈତ୍ରକେ ଡାକିଥିସନ୍, ନୂଆ ପିନ୍ଧନ ଉଢ଼ନ ଘିନିଥିସନ୍ ଆର୍ ନୂଆଖାଇ ଦିନ ମାଙ୍କ ଠାନେ, ଇଷ୍ଟଦେବୀଙ୍କ ଠାନେ ନବାନ୍ନକେ ଅର୍ପଣ କରିକିନା, ସମର୍ପିତ କରିକିନା ଆମେ ସମସ୍ତେ ପ୍ରସାଦ ପାଇଥିସୁଁ। ଆର୍ ତାର୍ ପରେ କୁଟୁମ୍ବର ସାନ ମାନେ କୁଟୁମ୍ବର ବଡ଼ ମାନଙ୍କୁ ଜୁହାର ମୁଡ଼ିଆ ମାରିଥିସନ୍। ଆର୍ ତାର୍ ପରେ ହେଇଥିସି ନୂଆଖାଇ ଭେଟଘାଟ, ଯେନ୍ଥିରେ କି ଆମର୍ ଅଞ୍ଚଳର ନାଚ ଗାନା, ଗୀତ ବାଜା ସବୁ ବାଜିକିନା ସମସ୍ତେ ବଡ଼ା ଗହକିଥିସନ୍। ଇ ନୂଆଖାଇ ଅବସରରେ ମୁଇଁ ଆମର୍ ସବୁ ଭାଇ ବୁହେନ୍ ମାନଙ୍କୁ ବହୁତ ବହୁତ ଶୁଭେଚ୍ଛା ଜଣାଉଛେ, ଜୁହାର କରୁଛେ। ମା ସମଲେଇଙ୍କ ଠାନେ ଗୁହାରି କରୁଛେ ଯେ ଇ ବଛର ଆପଣମାନଙ୍କର ଲାଗି ସୁଖ ଆଉ ସମୃଦ୍ଧିର ବଛର ହେଉ, ସମସ୍ତେ ଶାନ୍ତିରେ ରହୁ। ନୂଆଖାଇ ଜୁହାର।